କୁକୁରା କାଟା ଚାଲିଛେ ଇନ, ବରା ଗଲା ନା। ଟିର୍ଚା ପୁରା ଯେ ଟିର୍ଚା। ସାମାନ ମାନେ ଆନୁଛୁ, ଇନ ଗଦଉଛୁ। ତ ଗୁଟେ ବାଲ୍ଟିନ୍ ପାନି ଧରିଛେ ଯେ ମୋର୍ ଛିଟ ଟାଣି ହେଇଯାଉଛେ। କାଟି କାଟି ହାଇ ଗାଇସ୍, ଦୁଇ ଗାଡ଼ି। ହାଇ ଗାଇସ୍, ଫଲୋ କର, ଲାଇକ୍ କର। ମୋର୍ ପଛାଡ଼େ ମାଲ ଗଦା ଗଦା ହେଇଛନ୍। ଲାଇନ୍ ମାରମା ବୋଲେ ଚାଲ, ହେଲା। एक काम कर, 200 रुपया दे और 50 रुपया काट ओवर एक्टिंग के। ଆମେ କହୁଛୁ ଇଟା। Hey guys, welcome back to my new vlog. New year ର new vlog. ତ ହାପି ନ୍ୟୁ ଇୟର ସବକେ। ଆଜି ତ 3 ତାରିଖ, ଆମେ ଘୁରି ଯାଉଛୁ, ଦେଖି ପାରୁଥିବେ। ଇଟା କୁକୁରା ଦୁକାନେ କୁକୁରା ନଉଛୁ। ଇଟା ଆମର ଗାଡ଼ି। ଦେଖ, ଦେଖେଇ ଦଉଛେଁ। बहुत मनहूस लग रहे हो, मत करो, रहने दो, रहने दो, बहुत बुरे लग रहे हो। तौबा, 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 सारा मूड खराब कर दिया। କୁକୁରା କାଟା ଚାଲିଛେ ଇନ, ବରା ଗଲା ନା। ଦେଖି ପାରୁଥିବେ, ଟିର୍ଚା ପୁରା ଯେ ଟିର୍ଚା। ହେ ଗାଇସ୍, ବର୍ତ୍ତମାନ ଗାଡ଼ି ଭିତରେ ଅଛୁ, ଗାଡ଼ି ନ କେନ୍ତା ସାମାନ ଲଦିଛୁ ଦେଖି ପାରୁଥିବେ। ଦେଖ, ଧୀରେ ଧୀରେ ଲଦିଛୁ, ବୁଝଉଛୁ। ଚାଲ ଯିମା। ଏବେ ପହଞ୍ଚି ଯାଇଛୁ ଶାନ୍ତିବନ। ତ ଜାଗା ନୁରୁଛୁ କେନ ପିକନିକ୍ କରମୁ। ଇଆଡ଼େ ତ ଖୁବ୍ ଲୋକ୍ ପିକନିକ୍ କରୁଛନ୍, ପଛଲା ଦେଖି ପାରୁଥିବେ। ତ ଆମର ଟିମ୍ ମାନେ ଇଆଡ଼େ ଅଛେ। ତ ନୁରୁଛୁ। ଏ ଦି, ଅଜ ଭାଇକେ ଦେଖି ପାରୁଥିବେ, ସବସ୍କ୍ରାଇବ୍ କରିଦିଅ ବୋଲ। କହିଦେ ରେ। ହଁ, ଲାଜୁଛେ ପରେ। ତ ଇନ ରାନ୍ଧମୁ, ଜାଗା ପାଇଗନୁ। ଆମର ଗାଡ଼ି ବି ହଉଛେ, ଦେଖି ପାରୁଥିବେ ସିଆଡ଼େ। ତ ଗାଡ଼ି ଆସ। ଆମେ ଇଟା ମାନେ କରିଦେସୁଁ, ସଫାସୁଫି ଟିକେ କରସୁଁ, ବୁଝି ପାରମା, କେନ୍ତା କର୍ମା, କେନ୍ତା ଲାଷ୍ଟ ରୁହ, ଭଲ୍ ଲାଗ୍ବା, ଦେଖବ। ଦେଖି ପାରୁଥିବେ, ଏଟା ସାମାନ ମାନେ ଆନୁଛୁ, ଇନ ଗଦଉଛୁ। ତ ରାନ୍ଧମୁ ଏଛେନକା, କେତେଟା ଭେରାଇଟି ହେବା ଯେ ପୁରା ଭିଡ଼ିଓ ନ ଲାଷ୍ଟ ପର୍ଯ୍ୟନ୍ତ ରୁହ, ଦେଖବ। ଇଟା ଯତୁକ ଆନଲା ପରେ ପରେ। ତ ଅଜା ମାନେ ପାଏନ୍ ପୁନି ଆନିଛେ, ତ ସେ ଲୋକର୍ ପାଖକେ ଯାଉଛେଁ। ତ ଚାଲ ପାଏନ୍ ପୁନି ଆନିମୁ ନା ଲାଗ୍ମା, ଚୁଲିର୍ ଖାର୍ କାଟିଦେନି, କେନ୍ ଲୋକ୍ ମାନେ ବି ଇନ ପିକନିକ୍ କରିଥିଲେ। ତ ଚାଲ ଯିମା, କେନ୍ ଆଡ଼େ ସେ ଲୋକ୍ ପାଏନ୍ କାଢୁଛନ୍ ଯେ, ଇନ ତ ବହୁତ ଲୋକ୍ ପିକନିକ୍ ଆସିଛନ୍, ଦେଖି ପାରୁଥିବେ। ଚାଲ, ଇ ବନ୍ଧ ଆଡ଼େ ଯଉଁ, କେନ୍ ଆଡ଼େ ପାଏନ୍ ଛିନୁଛନ୍ ଦେଖମା। ଇ ପାଖେ ଛିନୁଥିଲେ ବି ଆନିମୁ ନା ଲାଗ୍ମା। ତ ବନ୍ଧେ ପୁରା ଶିବ ମୂର୍ତ୍ତି ଗୋଟେ ଖୁବ୍ ବଡ଼ଟା ଅଛେ, ଦେଖା ଏଇଟା ଶାନ୍ତିବନ ବସତ। ତ ଚାଲ ଯଉଁ। କେନ୍ ଆଡ଼େ ଅଛେ ଯେ ହିଆଡ଼େ ଏନ୍ତା ଲାଗୁଛେ, ତ ଚାଲ ଯଉଁ। ଚାଲ, ଏ ଲୋକର୍ ପାଖକେ ପହଞ୍ଚୁଛେ ଆର୍ ଭିଡ଼ିଓ ବନଉଛେ। ତ ଦେଖି ପାରୁଥିବେ ଆପଣ ମାନେ, ଇ ଲୋକ୍ ପାଏନ୍ ନଳଚୁଆଁ କେ ନେଇଥିଲେ, ବନ୍ଧ କେ ନେଇଥିବେ, ମୁଇଁ ଭାବୁଥିଲି ବନ୍ଧ ଆଡ଼େ ଯାଇଥିଲି, ନଳଚୁଆଁ ନ ଥିଲେ। ଦେଖି ପାରୁଥିବ, ପାଏନ୍ ପୁନି ନେ ନୂଆ ଲାଗୁଛେ। ବାଲ୍ଟି ନେ ଧରି ଦେଇ ମାରେ, ବାଲ୍ଟି ନେ ଧରି ନେଇ ମାରେ। ହଁ, ବାଲ୍ଟି ନେ ପାଏନ୍ ଧରବ ନା ଆଉ। ହଁ, ଚାଲ, ପାଏନ୍ ଟିକେ ଧରି ଦଉଛେ। ଦେଖ, ଚାର୍ ବାଲ୍ଟି ଆଣିଥିନୁ। ତ ପେଟୁ ଲୋକ୍ ଯେ ଦୁଇ ବାଲ୍ଟି ଧରବା, ଆମେ ଖେଳ ଖେଳ ଗୁଟେ ବାଲ୍ଟି। ଚାଲ। ଗାଇସ୍, ତ ଗୁଟେ ବାଲ୍ଟିନ୍ ପାଏନ୍ ଧରିଛେ ଯେ ମୋର୍ ଛିଟ ଟାଣି ହେଇଯାଉଛେ। କେନ୍ତା କରସି ଯେ ହର୍ଲିକ୍ସ ହୁର୍ଲିକ୍ସ ଖାଇମି ନା ମୋଟା ହେବା ଅଛି। ପୁରା ଖେଡ଼ ଖେଡ଼ୁ ଲୋକ୍ ମୁଇଁ, ଛିଟ ଟାଣି ହେଇଗଲାନ। ତ ଚାଲ, ଆମର ଫେନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ए, उठा ले रे देवा, उठा ले रे बाबा। मुझे अमीर को नहीं रे, ये दो गरीबों को उठा ले। ତ ଇଟା ନାଚି ନାଚି କାମ କରୁଛୁ ନା, ଚୁଲି କିଛି ନାଇଁ ବସାବାର, ତାର୍ ଭୋକ୍ କଲାନ, 11 ବାଜছে। ଲୋକ୍ ମାନେ ହିଆଡ଼େ ହେଇଛନ୍, ଦେଖି ପାରୁଛ, ପିକନିକ୍ ଲାଗି ଜାଗା ନଉଛନ୍, ଏବେ ଅଧା ଲୋକ୍ ଉଠନ୍। ଦେଖ, ଅଜୟ ଭାଇ ବହୁତ ହେଲ୍ପ କରୁଛନ୍, ବୁବରା ଖୁବ୍ ଖୁବ୍ ମାରି ମୁଞ୍ଜା ଲାଗୁଛେ, ଖୁବ୍ ଭଲ ଲୋକ୍। ମାଛ ରଖିଛୁ ପ୍ରଭୁ ଭାଇ। ଏ ଦେ ଆଲେ ନା ଲୋକ୍ ଯେ। ଏ ଲୋକ୍ କାଠ ଝାଟି ଆନି କରୁଛନ୍। ତାଲା ପାନି ଟିକେ ଆନିଛୁ ଆର୍ ଥରେ। ଆର୍ ମୁଇଁ ଏବେ ଚାର୍ ବାଲ୍ଟି ଆନିଛୁ, ଗୋଟେ ଗୋଟେ ଲୋକ୍ ଦୁଇ ଦୁଇ ବାଲ୍ଟି ନେମୁ, ଗୋଟେ ବାଲ୍ଟି ନେନି ସେତେ ବାଜେ ତ ମୋର୍ ଛିଟ ଟାଣି ହେଇଗଲା, ସିନା ଦୁଇ ଦୁଇ ବାଲ୍ଟି ନେମି କେନ୍ତା ହେମି ଯେ, କିଏ ଜାନଛି। ଅଜୟ ପୁରା ଭଲ୍ ଲୋକ୍, ସେ ଏକଲା ଲୋକ୍ ପାନି ମାରୁଛେ, ମତେ ମରେ ବି ନି କରବାର୍। ପାଏନ୍ ନେଲେ ପକୋଡ଼ା କି ଭାତ୍ ରାନ୍ଧମୁ। ତ ଆମର୍ ହେଟା ଜୁଆ ଜୁଆ ଦେଲା ଚାଲିଛେ ନା, ଭାତ୍ ଭୁତି ରାନ୍ଧୁଥିବେ ଏବେକାର, ପାଏନ୍ ପୁନି ନେସୁଁ ଟିକେ। ତ ବୁବରା ବାଲା ଯା ହେ ମାରୁଥିବ। ତ ଆମର୍ କାଠ୍ ନି ପାଏନ୍ ତ କାଠ୍ ଆନିଯାଇଛୁଁ ସେ କିନି। ତ କାଠ୍ ଆନୁଥିବେ ନେ, ଅଧା କାଠ୍ ନେ ତ ପକୋଡ଼ା ପକୁଡ଼ି ଛାଣୁଥିମୁ ବଲ, ଆର୍ କାଠ୍ ଆଇଲେ ଭାତ୍ ଭୁତି ରାନ୍ଧମୁ, କେନ୍ତା କରବେ କିଏ ଜାଣছে। ତ ଚାଲ ପାଏନ୍ ପୁନି ନୁ ଆର୍ ଭେଟ୍ମା, ମୁଇଁ ତ ଦୁଇଟା ଆଡ଼େ ଦୁଇଟା ବାଲ୍ଟି ଧରମି ଆର୍ ଭିଡ଼ିଓ କେନ୍ତା ବନେଇ ପାରମି। ଦେଖି ପାରୁଥ, ଉଇଲ୍ କାଟି କାଟି ମୋର୍ ଆଗର୍ ପାର୍ ରୁପେ ହେଇଯାଉଛେ। ଗାଇସ୍, ଦେଖି ପାରୁଥିବ, ଏଇଟା ପକୋଡ଼ା ଲାଗି ଏଇଟା କରୁଛେଁ, ହାଫ୍ ପେଣ୍ଟ ପିନ୍ଧଛେଁ, ତ ପୁରା ପ୍ୟାଣ୍ଟ ସାର୍ଟ ଖୋଲି ଦିନି, ଇଆଡ଼େ ତେଲ୍ ତ ପାପଡ଼ ମାନେ ଛାନୁଛନ୍, ପକୋଡ଼ା ଛାନଲେ ଖାଇମୁ ଇଟା। ତ ଇଟା ଦେଖି ପାରୁଛ, ପକୋଡ଼ା ଛାନା ଛୁନି କରିଦିଛେ ନା, ଇଟା ପାପଡ଼ ଛାନୁଥିନୁ ହେ ଦେ, ଇଟା ଭାତ ବି ହେଲାନା, ପାପଡ଼ ଦୁଇ ଚାରିଟା ଅଛେ, ଦୁଇ ଚାରିଟା ହେଲେ ଇଟା ପକୋଡ଼ା ଛାନି ଦେମି। ଇଟା ସଲାଡ ବନା ଚାଲିଛେ, ସେ ଲୋକ୍ ମାନେ ବୁଲି ଯାଇଛନ୍, ଇଟା ଭାତ ନି ହେବାର, ଭାତ ନି ହେବାର ବୋଲା ବୋଲି ହଉଛୁ। ତ ଚାଲ ପକୋଡ଼ା ପକୋଡ଼ି ଛାନୁ, ଖାଇବା। ତ ଏ ଦେ ଆମର ପାର୍ଟି ଲୋକ୍ ମାନେ କାଠ ମାନେ ଆନୁଛନ୍। କାଁ କରବ, ଏତେ ହେଲାନ। ତ ଦେଖି ପାରୁଥିବ, ଇଟା ପକୋଡ଼ା ଛାନୁଛୁ, ଏଟା ପକୋଡ଼ା ଛାନା ଯାଉଛେ, ମୁଇଁ ତ ଇଟା ପକଉଛେଁ। ତ ପକୋଡ଼ା ପକୋଡ଼ି ଛାନୁ, ଖାଇବା। ପକୋଡ଼ା ତ ଛାନା ଛୁନି ଯାଉଛେ, ଇଆଡ଼େ ବି ଖଟା ବନାବାର ଲାଗି କାଟା କୁଟି ଚାଲିଛେ। ଇଆଡ଼େ ଖଟା ଲାଗି ପାଏନ୍ ତପା ଯାଇଛେ, ପାପଡ଼ ପୁରା ଛାନା ଗଲା ନା। ଆମର ପକୋଡ଼ା ଛନା ସରିଗଲା ନା, ଏତେ ପକୋଡ଼ା କରମୁ ନା, ଦେଖ ମୋର୍ ହାତ ପୁରା ଲାଲ ହେଇଯାଇଛେ। ପାପଡ଼ ପୁରା ଛାନା ଯେ, ଇଆଡ଼େ ସାଲାଡ ସୁଡ଼ି ବନା ଯାଉଛେ। ଦେଖ, ଇଆଡ଼େ ବି ବିକ୍ରି ହେଇଛେ। ପକୋଡ଼ା ଖାଇବା ଲାଗି ବସି ଗଲୁନ ଆମେ ମାନେ। ସବସ୍କ୍ରାଇବ କରିଦିଅ ଜଲଦି। ସବସ୍କ୍ରାଇବ କର, ଲାଇକ୍ କର। कैसा लगा मेरा मजाक? ହେ ଗାଇସ୍, ବର୍ତ୍ତମାନ ଇଟା ପକୋଡ଼ା ପକୋଡ଼ି ଖା ଖୁଇ ଗନୁ ଘରେ, ଆରୁ ଇଟା ଗାଧି ଯାଉଛୁ। ତ ଯିମା, ଗାଧି ଗୁଧା କରି ଆଏମା ଆର୍ ପାରେ। ତ ଦୁନା ରାନ୍ଧା ରୁନ୍ଧି ଚାଲୁଛେ। ତ ଚାଲ, ଏବେ ତ ବହୁତ ଲୋକ୍ ହଉଛନ୍ ପିକନିକ୍ କରବା କି। 1 ବାଜଲାନା, 1 ନାଇଁ ବାଜବା, 12:30 ଖଣ୍ଡେ ହେଇଛେ। ମାନେ ପକୋଡ଼ା ପକୋଡ଼ି ଖାଇନୁ, ରାଗ ରୁଡ଼ି କରିଛେ। ଇଟା ଆମ ପଡ଼ା ପିଲା ଗୋଟେ ଧରି ଆଣିଥିନୁ ପୁରା ସାନ ଲୋକକେ। ଚାଲ, ଗାଧା ଗୁଧି ଟିକେ କର୍ମା, ଯିମା। ତ ବର୍ତ୍ତମାନ ସେ ପାଖେ, ସେ ଘାଟେ ଗାଧମୁ ବୋଲୁଥିନୁ, ତ ମାଝି ମାନେ ଟୁକେଲ୍ ମାନେ ବହୁତ ଥିଲେ ଯେ ଗାଧି ନା, ତ ହେ ପାଖେ ଗାଧି ଯାଉଛୁ ପାର୍କର ଘାଟ ଆଡ଼କେ। ତ ଚାଲ ଯିମା ସିଆଡ଼େ ଗାଧା ଗୁଧି କର୍ମା। ଦେଖ, ପୁରା ପାର୍କ ଅଛେ ପଛଲିଆ, ଇ ବନ୍ଧେ ଗାଧମୁ ଆମେ। ସେ ଘାଟ ତ ମାଝି ମାନେ ଥିଲେ, ଇନ ଡୁଙ୍ଗା ଗୋଟେ ବି ଛାଡ଼ି ଦେଇଛେ। ପାର୍କ ବି ଦେଖି ପାରୁଥିବ। ତ ଗାଧା ଗୁଧି କରସୁଁ, ପେଟ୍ ଖାଲି ଜଲ୍ଦି ଯାଞ୍ଚ କରସୁଁ। ତ ବାଲ୍ ମାନେ ବି ଉଦା ଉଦା ଅଛେ, ବାଲ୍ ଉଲା ଟିକେ ଟେକୁଁ। ଆମର ପାର୍ଟି ଲୋକ୍ ଏଠି ପାଏନ୍ ନେଉଥିଲେ, ଏଟା ଗଲେ ନା ଦେଖି ପାରୁଥିବେ, ଏତେ ବି ଜଣା ନାଇଁ ପଡୁଥିବା ଆବ। କେନ୍ ଆଡ଼େ ଯିମା ବାବୁ? ସିଆଡ଼େ ଯିମୁ। ଚାଲ ଯିମୁ ଆମର ପାଖକେ। ଆମେ ଗୋଟେ ଲୋକ୍ ଡିଜେ ଆନଛେ ନା, କିଏ ନି ଆନବାର୍ ଇନ। ଘୁଘୁରା ମଟୁଆଲ ଧରେ ଦେଇଛେଁ, ଆଉ ଯାଉଛେଁ। ତ ଦେଖି ପାରୁଥିବ। କେ ଯାଉଛ ବୋ? ଏ ପାଖେ ଗାଧବ, ଇ ପାଖେ ନାଇଁ ଗାଧବ, ଇନ ମାଇକି ମାନେ ଯାଉଛ, ସେ ହସ୍ ଗୋଟେ ଅଛେ, ଏ ପାଖେ ଗାଧବ। ହଁ, ହଁ, ସେ ହସ୍ ସେଠି ଯାଏ। ହଏ, ହଏ। ତ ଚାଲ ଆମର ଥାନକେ ଯିମା, କେନ୍ତା ହେବା କାଣା ଅଛି ଦେଖମା। ତ ଏଟା ବୁଲି ବୁଲା ଯାଉଛୁ, ଇଆଡ଼େ ବହୁତ ଲୋକ ଅଛେ, ତ ଲୋକ ମନକେ ଦେଖି ଯାଉଛୁ। ए हे, रहा नहीं जाता, तड़प ही ऐसी है ना। नहीं, नहीं, नहीं। ତ ହେ ଗାଇସ୍, ଦେଖି ପାରୁଥିବ କେତେ ଭିଡ଼ ଯେ, ପୁରା ଲୋକ କି ଲୋକ ହେଇଛେ, ପୁରା ଫୁଲ୍ ହେଇଯାଇଛେ। ଏବେ କେତେ ବାଜବା ନା? କେତେ ବାଜବା ନା ରେ? ଇ କାଁ ଯେ ପୁରା ଦେଖୁଛେ ଗୁଟେ ଗୁଟେ। समझ रहे हो? समझ रहे हो आप? समझ रहे हो ना? ଆଡ଼େ DSLR ମାନେ ବି ଆନିଛନ୍, ସୁଟ୍ ସୁଟ୍ ଆଉଛେ, ଆମେ ଖାଲି ଆନିବୁ। ଆଉ ବକ୍ସ ଆନିବୁ, କିଏ ବକ୍ସ? DSLR, DSLR। ଦେଖି ପାରୁଥିବ, ହେଲା ନା, ଟିକେ ଗଲେ ହେବା। ପାଞ୍ଚ ଲୋକ ଅଛନ୍, ଏତେ କରୁଛୁ। ପୁରା ଶାନ୍ତି ଅଛେ, ଶାନ୍ତି। ଡିଜେ ଡୁଜେ ବନ୍ଦ ହେଲା କି ବର୍ତ୍ତମାନ। ଭିଡିଓ ପୁରା ଲାଷ୍ଟ ପର୍ଯ୍ୟନ୍ତ ଦେଖବ, କେନ୍ତା କରି ଖାଇମୁ, କେନ୍ତା କାଣା ସବୁ ଦେଖବ, ଭଲ୍ ଲାଗବା, ସିଓର ଭଲ୍ ଲାଗବା। ଏଖନ ବହୁତ ଲୋକ୍ ମାନେ ଅଛନ୍, ବହୁତ ଲୋକ୍ ମାନେ। ଇଆଡ଼େ ହାଇ ଗାଇସ୍। ଦୁଇ ଗାଡ଼ି ଅଛନ୍। ହାଇ ଗାଇସ୍। ଫଲୋ କର, ଲାଇକ୍ କର, ମୋର୍ ପଛାଡ଼େ ମାଲ୍ ଗଦା ଗଦା ହେଇଛନ୍, ଲାଇନ୍ ମାରମା ବୋଲେ ଚାଲ, ହେଲା। एक काम कर, 200 रुपए दे और 50 रुपए काट ओवर एक्टिंग के वजह। ଏଟା ଆମେ ଭଜା ଖାଉଛୁଁ, ଯେନ୍ ଯାନ୍ ମାରେ ଖାଉଛୁଁ, ଦେଖି ପାରୁଥିବେ। ଏଟା ପାଏନ୍ ହୋ, ମଦ ନି ଭଲ୍ ବୋ। ଭଜା ବାଜବା, ପିସିଆ ନ। ଦେଖି ପାରୁଥିବ, ପୁରା ଧୁମ୍ ନାଚା ନୁଚି ଚାଲୁଛେ। ମୁଇଁ ପୁରା ନାଚି ନାଚି ଥକି ଗନି, ସେଥିଲାଗି ବସିଛେଁ। ଦେଖି ପାରୁଥିବ, ବସିଛେଁ। ଇଆଡ଼େ ପିକନିକ୍ କରୁଛେ, ଇଆଡ଼େ ଆମର ରନ୍ଧା ବଢ଼ା ବି ଚାଲିଛେ। ଚାଲ, ଆର୍ ଗୁଟେ ସଙ୍ଗ ବାଜା ନାଚମା, ଚାଲ। ନାଚା ନୁଚି ଚାଲିଛେ, ପୁରା ଧୁମ୍ ଏନ୍ଜୟ କରୁଛୁଁ। ପୁରା କଡ଼ା ନାଚୁଛ। ମୁଇଁ ପୁରା ନାଚି ନାଚି ଝାଲେ ଭିଜି ଗନି ନା। ମୁଇଁ ବି ନାଚୁଛେଁ। ଭାତୁନ୍ କାଡ଼ା କୁଡ଼ି ହଉଛେ, ସାଙ୍ଗେ ଆରୁ ଖଟା ଅଛେ, ତାଲି ସଲାଡ ଅଛେ, ତାଲି କେନ ଦନା ସଟ୍ ହେଇଗଲା। ପାଏନ୍ ପୁଏନ୍ ରଖିଛୁଁ, ଭାତ କରି ଦଉଛୁଁ। ଦେଖି ପାରୁଥିବ, ଆମେ ଖଉଛୁ ଇଟା। ଆମର୍ ଭୁଜି ଭୁଜା ସରଲାନ, ବର୍ତ୍ତମାନ ଘରକେ ଯାଉଛୁଁ। ତ ଇନ ଏକା ବ୍ଲଗ ଏଣ୍ଡ କରୁଛେଁ। ବ୍ଲଗ ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। ହେନ୍ତା ହେନ୍ତା ଭଲ୍ ଭଲ୍ ଭିଡିଓ ମାନେ ଆସୁଥିବା। ତ ଚ୍ୟାନେଲକେ ସବସ୍କ୍ରାଇବ କରିଦେଇଥିବ। ତ ବ୍ଲଗ ଇନ ଏଣ୍ଡ କରୁଛେଁ, ନେକ୍ସଟ ବ୍ଲଗ ନ ମିଲମା। ବର୍ତ୍ତମାନ ଆମେ ଭୁଜି ଭୁଜା କରି ପୁରା ସାରି କରି ଯାଉଛୁ ଘରକେ। ବାଟେ ହେଇଛୁ।